ଭୁକ୍ ଲାଗଲାନି। ହ୍ୟାଲୋ ସାଙ୍ଗମାନେ, ଆର୍‌ଜେ ରଚନାର ଆର୍ ଗୁଟେ ମିନି ବ୍ଲଗ୍‌ରେ ଆପଣମାନଙ୍କର ସ୍ୱାଗତ। ତ ଏଇଟା ହଉଛେ ଭିଡ଼ିଓ 26 ଜାନୁଆରୀର। ଆମେ ରେଡ଼ି ହେଇକରି ବାହାରି ଗଲୁ। ତାର୍ ବାପାକେ ଶାନ୍ତି ନି ମିଲେ, ବାଟେ ଘାଟେ ବି ପିଲା ଛୁଆକେ ଖୁଆଉ ପିଆଉ ଥିସନ୍। ଚର୍ଚ୍ଚ ପହଞ୍ଚିଲା ବେଲକେ ଏଟା ଚାଲିଥିଲା ତୟାରୀ। ତୟାରୀ ପରେ ମୁଇଁ ଭାବଲି ଯେ ମୋର୍ ଲାଖେ ଟଙ୍କା ଫୋନ୍‌କେ ବାଲିରେ ରଖିକରି ସୁଟିଂ କରସି ବୋଲି। ତାପରେ ଡର୍ ଲାଗଲା ବୁଆ, ଲାଖେ ଟଙ୍କା ଜାଗାନେ 2 ଲାଖ ପଡ଼ିଯିବା, ହେଥିଲାଗି ବାହାର୍ କରିଦେଲି। ତାରପରେ ଆମର ଫ୍ଲାଗ ହୋଷ୍ଟିଂ ହେଇଗଲା। ହେଇଗଲା ପରେ ଦେଖ, ଲୋକମାନେ ପୁଡ଼ିଆ ପୁଡ଼ିଆ ମିଠା ଦେସନ୍, ବାକି ଇ ଆଜ୍ଞା ଆମକେ ଚକୋଲେଟ୍ ଦୁଇଟା ଆର୍ ଗୁଟେ ଚମୁଚ ବୁନ୍ଦି ଦଉଛନ୍। ଏତେ କଞ୍ଜୁସ୍ ଯେ ବାକୁ। ତାରପରେ ପେଟ୍ ନାଇଁ ପୁରଲା ଗୁଟେ ଚମୁଚ ବୁନ୍ଦି ନେ ଯେ ମୁଇଁ ପହଞ୍ଚି ଗଲି କେନେ କେ, ଦହିବରା ଖାଇବା ଲାଗି। ଦହିବରା ବାଲାକେ ଏତେ ତାରିଫ କରିଦେଲି ଯେ ମୋକେ ଦହି ଗୁଟେ ପ୍ୟାକେଟ୍ ଦେଲେ। ସେନୁ ପହଞ୍ଚିଲୁ ଯେ ଆମେ ଆମର୍ ନିନିକେ ଭେଟ୍ ପାଇଲୁ, ଯେନ୍କି ଡାନ୍ସ ଶିଖାସନ୍ DAV public school. ତାପରେ ସେନେ ଟିକେ ଫଟୋ ସୁଟ୍ ହେଲୁ। ତାପରେ 26 ଜାନୁଆରୀ ବୋ, ସପିଂ ନି କଲେ ହେବା? ପହଞ୍ଚି ଗଲୁ ସିଧା ମାଡ଼ୋ ବଜାରକେ। ତ ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ତ? ଯଦି ଭଲ୍ ଲାଗ୍ସି ବେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଠୁକି ଦିଅ। Bye bye, love you.